ଟିକେ ଢିଲା ଅଛେ ବୋଲେ ତ ଟିକେ ଚିପାବାର୍ ପଡ଼ବା, ନାଇହେଲେ ପୁରା ବି ଫିଟ୍ ଫାଟ୍ ଅଛେ। ଆର୍ ପ୍ୟାଣ୍ଟ ତ ପୁରା ପୁରି ଫିଟ୍ ଫାଟ୍ ଅଛେ ବୋଲେ ତ ସାର୍ଟ ଟିକେ ଢିଲା ଅଛେ, ଚିପାବାର୍ ପଡ଼ବା। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ମାଣିକେଶ୍ୱରୀ, most welcome to my new vlog. ଆଉ ଏଇଟା ମୁଇଁ ଟିକେ ମୁହଁ ମୁହାଁ ଟିକେ ଧୋଇଥିଲି ଏଇଟା। ଆଉ ଏବେ ଯାଉଛେଁ, ଭିଡ଼ିଓ ଗୋଟେ ସୁଟିଂ କରବା ଅଛି। ବେଲେ ଖୁବ୍ ଦିନ ବେଲେ ସୁଟିଂ ନି କରୁଥିଲି ନା। ଏବେ ଜଷ୍ଟ ଆସଲି ଆମ ଖେତୁନ୍। ଆଉ ଏଇଟା ଆସିଛେ ମୁହଁ ମୁହାଁ ଟିକେ ଧୋଇ। ଆମର ଦେଖ, ପାଣି କେତେ ପାଖେ ଅଛେ ଦେଖବ। କେତେ ପାଖେ ପଲେଇ ନା, ଜଷ୍ଟ ତିନିଟା ରିଙ୍ଗ ବାକି ଅଛେ, ନାହେଲେ ତ ପୁରାପୁରି ଫୁଲ୍ ହେଇଯିବା। ଆଉ ଦେଖ, ବର୍ଷା ମାସେ ପୁରାପୁରି ଗ୍ରୀନ୍ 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 ହେଇଯାଇଛେ। ଆଉ ଏବେ ଯିମା ଭିଡ଼ିଓ ଗୋଟେ ସୁଟିଂ କରି କରି। ଗଲା ଭ୍ଲଗ୍‌ରେ ତ ଦେଖିଥିବ ଯେ ମୁଇଁ ଯେ ଦେଇ ଦେଇଥିନି ଇଟା କାଣା ବୋଲସନ୍, ୟୁନିଫର୍ମ ତ ସିଲାବାକେ ଦେଇଥିନି, ତ ସରିଗଲାନା ସିଲାବାଟା। ଆଉ ମୋବାଇଲ୍ ନମ୍ବର ଦେଇଥିନି, ଫୋନ୍ କରବ ସିଲେଇ ସରଲେ ବୋଲିକରି। ତ ସେ ଆଜି ଫୋନ୍ ବି କରିଥିନେ ଯେ ଭାଇ, ତମର୍ ୟୁନିଫର୍ମ ସିଲେଇ ସରଲା, ଆନି ଆସ ବୋଲିକରି। ତ ମୁଇଁ କହିଥିନି ଯେ 4-5 ବଜେ ଆଡ଼େ ଯିମି, ଏବେ ତ ମୁଇଁ ଘରେ ନାଇଁ ନା, ଖେତେ ଅଛେଁ ବୋଲିକରି। କାଁଟାରେ ବୁଆ ହେଟା। ତ ମୁଇଁ 4 ବଜେ ଆଡ଼େ କି 5 ବଜେ ଆଡ଼େ ଯିମି ବୋଲି କହିଦେଇଛେଁ। ଆଉ ଏ ଭିଡ଼ିଓ ଟିକେ ସୁଟିଂ କର୍ମା, ଆଉ ଯିମା ୟୁନିଫର୍ମ ଆନ୍ମା, ତାପରେ ଚାଲ। ତ ଏଇଟା କ୍ୟାମେରା ଆନିଛୁ, ଦେଖୁଛ ଆମର କ୍ୟାମେରାମ୍ୟାନ୍ ଆଜ୍ଞା। ଖୁବ୍ ଦିନ ପରେ, ଖୁବ୍ ଦିନ ପରେ ପୁରାପୁରି ଏବେ ସୁଟିଂ ଚାଲବା, ସୁଟିଂ ଚାଲବା ବୋଲ ତ। ଆରୁ ତ ଏନ୍ତି ଏନେ ତେନେ ଏନେ ତେନେ ଯାଉଥିନୁ, କାମ୍ ଧାମ୍ ଥିଲା, ତ ଭିଡ଼ିଓ ମାନେ ସୁଟିଂ ନି କରି ପାରୁଥି। ଆଉ ଏବେ ଯିମା ସୁଟିଂ କରି। ये है हमारा कैमरा, କେନ୍ ହେଲା? କ୍ୟାନନ୍, କ୍ୟାନନ୍ ଦେଖଲ। ତ ଚଲୋ ଯିମା। ତ ଆମର୍ ରାସ୍ତା ଦେଖ, ରାସ୍ତା କେତେ କାଦୋ। ଯାଉଛୁଁ ବନେ, ପାଏନ୍ ଗୁଟେ ଗୁଟେ ପଡୁଛେ ନା, ଏନ୍ତି ପାଏନ୍ ମାରଲା ବେଲେ ଡିଷ୍ଟର୍ବ ନା। ଦେଖ ରେ, କାଦୋ ଭିତରେ ବୁଡ ବୁଡ ଆସୁ। ଆରୁ ମୋର୍ ଗେଟଅପ୍ ଦେଖ, ଗେଟଅପ୍। ଚାଷୀ ପିଲା ମୁଇଁ, କାମ୍ କରି ଯାଉଥିମି। ତଲ ଲୁକା। ହେନ୍ତା ଭିଡ଼ିଓ ଗୁଟେ ବନାବାର ଅଛି, ଯେନ୍ଟା କି ପହ୍ଲା ରୁଆ ଚାଲୁଛେ, ପହ୍ଲା ରୁଆ କଣ୍ଟେଣ୍ଟ। ଏଇଟା ହଉଛେ ଆମର୍ ଖଲା। ତ ଗାଇସ୍, ଇଟା ଖେଟି ଗନୁ ଆମର୍ ଇଟା କାଣା ବୋଲସନ୍ ଲୋକେସନ୍। ଆରୁ ଦେଖୁଛ କି ନୂଆ କ୍ୟାମେରାମ୍ୟାନ୍ ମାନେ ପଲେଇ ଆଇଲେ, ଇଟା ଧୂପ୍ ଦିହି ଯାଉଛେ ବାଟେ। ତ ସୁଟିଂଟା ସରିଗଲା, ସରିଗଲା ବୋଲ ତ। ବେଲେ କେଁ ଯେ କି ବେଲେ ଭୁରି ଭୁରି, ହାଁ? ଫଟୋ ଘିଚେଇ ବେଲେ ଭୁରି ଭୁରି କରିଥିଲା। ତ ଭ୍ଲଗ୍ ଟିକେ କଣ୍ଟିନ୍ୟୁ ନି କରି ନା, ବେଲେ କେଁ ଯେ କି ସେ ପାଏନ୍ ପୁନା ଯେ ସେ ବର୍ଷି ଗଲା ବେଲେ ହେତ୍କି ଦିନ ଭିଡ଼ିଓ ନି ବନାବାର୍। ଆଜି ବି ନି ବନାଲେ ଜାନିଛ, ମୁଇଁ ସକାଲୁନ୍ ଖାଏବାର୍ ବି ନି, ବେଲେ ଖେତ୍କେ ଯାଇଥିନି, ଆଉ ଭିଡ଼ିଓ ନି ବନାବାର୍ ବୋଲିକରି ନି କରି ଭିଡ଼ିଓ ବନେଇଛେଁ। ବେଲେ ଭିଡ଼ିଓ ଏତ୍କି ଦିନ୍ ହେଇଗଲା ନା, ମୁଇଁ ଭିଡ଼ିଓ ଏକା ପକେଇ ନି ପାରବାର୍, ସର୍ଟ ଭିଡ଼ିଓ। ଆଉ ଲଙ୍ଗ୍ ଭିଡ଼ିଓ ତ ନି ପକେଇ ପାରବାର୍ ନା ବୋଲେ ତ ବନେଇ ବି ନି ପାରବାର୍। ଏନ୍ତା ଗୁଟେ ଗୁଟେ ଆସୁଛେ, ତ ସେଥିର୍ ଲାଗି ପୁରା ଆଘେ ବନାଲୁ, ଭିଡ଼ିଓ ସବୁ ହେଇଗଲା ନା, ଏଡ଼ିଟିଂ କରି କରି ଇନଷ୍ଟାରେ ଆରୁ ୟୁଟ୍ୟୁବରେ ପଡ଼ବା, ତ ଦେଖବ। ଆପଣମାନେ ଦେଖବାକେ ନି ଭୁଲବେ, ଆରୁ ଲାଇକ୍ କରବେ, ସେୟାର କରବେ, ଆଉ ଚ୍ୟାନେଲ୍କେ ଯଦି ନୂଆ କରି ଆସିଛନ୍ ବେଲେ ସବସ୍କ୍ରାଇବ୍ କରବେ। ତ ଏବେ ଯିମା ମହାଲିଙ୍ଗ, ଆଉ ଦେଖୁଛ କି ନି? ଚାଲୁ, ଚାଲୁ। ତ ଚାଲ। ଜୟ ମା ମାଣିକ। କହି ଦେଖ, କହି ଦେଖ। ଜୟ ମା ମାଣିକେଶ୍ୱରୀ, welcome to my new vlog. ହଁ, ତୁଇ ବନା, ବନା ଭ୍ଲଗ୍। ତ ଚାଲ। ତ ଇଟା ବାହାରି ଦେନୁ ମହାଲିଙ୍ଗ, ଇ ସାଇଡ୍ ଦେଖ କାଦୋ କରାହେଇଛେ। ଦେଖ କାଦୋ, ଧାନ ରୋପା ହେବା। ତ ଆମେ ଯାଉଛୁଁ ଇଟା ସାଇକଲରେ, ଆମେ ଦୁଇ ଲୋକ୍। ବାଇକ୍ ତ ନେଇ ନା ବୋଲ ତ ଆମର୍ ନେ। ଆମର୍ ଭେନି ମାନେ ସନେ ସନେ ଦେଲେ ବୁକସୁଁ ନା ବୋଲ ତ। ନାଇଁ ରେ। ଇବା, ତୋରା ଭାଗି ଯାଉଛେ। କଲିଆ ମେଘ ଅଛେ, ବର୍ଷି ଯିବା ଏବେ ବର୍ଷା। ଆରେ କଲିଆ ମେଘ ଦର ଦର ଦେ ବର୍ଷି। ସୁଖା ଖଡ଼ ଖଡ଼ ବାହାଲ ମାଲ, ଖଲ ଖଲ ଆସୁ ନର୍ଦି। କହି ଦେଖ ବାବୁ, ସାଇରି ଟିକେ କହିପାରବୁ? ଇ ସାଇଡ୍ ଦେଖ, କପା ମାନେ ଜଗା ହେଇଛେ। ଆମର୍ ଏରିଆ ବେଲେ କପା ଚାଷ୍ ବେଶୀ କରି କରସନ୍, ତ ସେଥିର୍ ଲାଗି ଜଗା ହେଇଛେ। ଧାନ୍ ମାନେ ବି ଅଛେ ଯେ, ଯେନ୍ଟା ଟିକେ ଆଁଟ୍ ବାଗିଟା ପାଣି ନି ବସେ, ତ ସେନେ କପା ବେଶୀ କରି। ଆଉ ଯେନ୍ ଜନା ବି ରୁପା ହେଇଛେ କେଁ? ଜନା ରୁପସତ୍ ଯେ କମ୍ ରୁପସତ୍। କପା ବେଲେ ପୁରାପୁରି ସବୁଆଡ଼େ ଦେଖ, ଲାଇନ୍ ଲାଇନ୍ କରି ରୁପା ହେଇସି। ତ ଇଆଡ଼େ ଟିକେ ଇଟା ଘାଟି ଅଛେ, ପୁରାପୁରି ଚଘେନ୍। ତ ଆମେ ଟିକେ ଚାଲି ଚାଲି ଯାଉଛୁଁ, କେତେ ହେଲେ ମାଡ଼ବ। ଛୋଟ୍ ସାଇକେଲ୍ ହେ, ମାଡ଼ି ହେତା ବଲ ତ, ଖୁବ୍ ଛୋଟ୍ ଅଛେ ତ ଗୋଡ଼ ଦୁଖି ଯାଉଛେ। ହେଥିର୍ ଲାଗି ଚାଲି ଚାଲି ଯାଉଛୁଁ। ତ ୟୁନିଫର୍ମ ଆନି ସାରଲୁ, ଆଉ ଯାଉଛୁ ଇଟା ଛକ୍ ଆଡ଼େ ବୁଲି ଚାଟ୍ ଖାଇ। ଚାଟ୍ ଖାଇମୁ ବୋଲଛେ ଆମର ବାବୁ। ଆର୍ ୟୁନିଫର୍ମ ଧରିଛେ, ଘରକେ ଗଲେ ଦେଖାମା, ଇ ଲଗେ ଟିକେ ନି ଦେଖେଇ ନା। ହେଲେ ଟିକେ କେତେ କିଲୋ ଘାଟା କର୍ମୁ, ଘରକେ ଗଲେ ଦେଖମା, ସବୁ କର୍ମା। ତ ଓକେ, ଚାଲ। ରଥ ଦେଖ, ରଥ ନାଇଁ ଉଧରାବାର୍ ତାଲେ। ମନ୍ଦିର। ତ ଆମେ ଯେନେ ଚାଟ୍ ଖାଇସୁଁ, ସେ ଦୁକାନଟା ବନ୍ଦ ହେଇଯାଇଛେ। ଆର୍ ଆମର୍ ବାବୁ ଯାଇଛେ ଯେ ଗାଁ ନେ ଯୋଉ ଖାଇମୁ ନା ବୋଲୁଛେ। ଆଉ ଆମେ ଯିମା ଗାଁ, ଆମର୍ ଗାଁରେ ଖାଇମା ଚାଟ୍। ଏନେ ତ ବେଲେ ଯେନେ ଆମେ ଖାଇସୁଁ ଭଲ୍ ଲାଗ୍ସି ବୋଲସି। ତ ସେ ଦୁକାନ ମାନେ ନାଇଁ ଖୁଲବା, ଇ ପାଖେ ଥିସି। ଏଟା ଅଛେ ରଥ, ନାଇଁ ଉଧରାବାର୍ ତାଲେ। ଏ ଉଧରା ଦେଲେ। ମହାଲିଙ୍ଗର ରଥ ବହୁତ ବହୁତ ଭିଡ଼ ହେସି। ଆଉ ଆମେ ତ ନି ଦେଖି ପାରୁ ତ ଇ ବର୍ଷ। ଯାଇଥିନୁ ପାରେ ଗୋଲାମୁଣ୍ଡା ଆର୍ ପାରେ ବାହୁଡ଼ା ଯାତ୍ରା ବେଲେ ସିନ୍ଧେକେଲା। ଇନ ଦେଖଲୁ ଯେ ବେଲେ ସମିକର ଗଲା, ଏନ୍ତା ଧୁଡ଼ି କରି ଗଲାଟା ନା, ହେରି କରି ଗଲାଟା। ଲାଷ୍ଟ ତକ୍ ନି ଦେଖି। ଆଉ ଏଟା ଘର୍ ଯାଉଛୁ, ଘର୍ ବେଲେ ଆମର୍ ଗାଁ, ଆଉ ଆମ ଗାଁରେ ଖାଇମୁ ଚାଟ୍। ଇଆଡ଼େ ଗଲା ବେଲେ ଯେନ୍ ଚାଲି ଚାଲି ଯାଉଥିନୁ ସେ ଜାଗା ଏଇଟା। ଏଲା ବେଲେ ନଡ଼ଦୁଛେ ନା ଘରକେ ଗଲା ବେଲେ। ନାଇଁ ରେ ବାବୁ, ଶୁଭମ। ପୁରା ଫୁଲ୍ ନଡ଼ଦୁଛେ। ଆଉ ଭ୍ୟୁ ବି ଭଲ୍ ଅଛେ। ମସ୍ତ, ମସ୍ତ, ମସ୍ତ ଦିଶୁଛେ କ୍ୟାମେରା। ତ ଏଟା ଚାଟ୍ ଖାଇକରି ଘର୍ ଯାଉଛୁଁ। ପାପଡ଼ି ଚାଟ୍ ଖାଇ। ଆଉ ଏହା ହେ ୟୁନିଫର୍ମ। ଏକ ବାର ପିନ୍ଧ କେ फोटो खींचेंगे और स्टेटस देंगे और कॉलेज जाएंगे। ସୋ ଫ୍ରେଣ୍ଡ, ଇଟା ସକାଲୁ ସକାଲୁ ସବକେ ଗୁଡ୍ ମର୍ଣ୍ଣିଂ। ଆଉ ମୋର୍ ବେଟା ଦେଖ ପିନ୍ଧିକରି ବାହାରି ଦେଇଛେ। କଲେଜ ନି ଯିବାର ବୋଲେ ତ ଖାଲି ଭିଡିଓରେ ଦେଖାବାକେ ଖାଲି ବାହାରି ଦେଇଛେ। ଆର୍ ଦେଖ ଟିକେ ଢିଲା ଅଛେ ବୋଲେ ତ ଟିକେ ଚିପାବାର ପଡ଼ବା, ନହେଲେ ପୁରା ବି ଫିଟ୍ ଫାଟ୍ ଅଛେ। ଆର୍ ପ୍ୟାଣ୍ଟ ତ ପୁରା ପୁରି ଫିଟ୍ ଫାଟ୍ ଅଛେ ବୋଲେ ତ ସାର୍ଟ ଟିକେ ଢିଲା ଅଛେ, ଚିପାବାର ପଡ଼ବା। ଆଉ ମୋର୍ ୟୁନିଫର୍ମ ଦେଖ, ଆଉ କଲେଜ ଗଲା ବେଲେ ସବୁଦିନ ଦେଖ। ତ ଆଜିର ଭ୍ଲଗ ଏତ୍କି ଥିଲା। ଯଦି ସେ ଭଲ୍ ଲାଗଲା ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବାକେ ନି ଭୁଲବେ। ଜୟ ମା ମାଣିକେଶ୍ୱରୀ।